ଆକାଶବାଣୀ ସମ୍ବଲପୁର। ଜୁହାର। ଆଞ୍ଚଲିକ ଖବର ପଢୁଛନ୍ ଶମ୍ପା ରାୟ। ଶ୍ରୀକ୍ଷେତ୍ର ପୁରୀର ଶ୍ରୀ ଗୁଣ୍ଡିଚା ମନ୍ଦିରନ ଆଏଜ୍ ହେରା ପଞ୍ଚମୀ ନୀତି ପାଲନ କରାଯିବା। ଜଗତଜନନୀ ମା ଲକ୍ଷ୍ମୀ ଆଡ଼ପ ମଣ୍ଡପନ ମହାପ୍ରଭୁ ଶ୍ରୀଜଗନ୍ନାଥଙ୍କୁ ଦର୍ଶନ କରବେ। ମହାପ୍ରଭୁ ଶ୍ରୀଜଗନ୍ନାଥ ଭାଇ ବହେନଙ୍କୁ ନେଇକରି ରଥଯାତ୍ରା କରିଥିବାନୁ ମା ଲକ୍ଷ୍ମୀ ଅଭିମାନ କରିଛନ୍। ସେଥିର୍ଲାଗି ଶରଧାବାଲିନ ଶ୍ରୀଜଗନ୍ନାଥଙ୍କ ନନ୍ଦିଘୋଷ ରଥ ଭାଙ୍ଗବେ। ଇତାର ଉତରୁ ମା ହେରାଗୌରୀ ସାହି ଦେଇକରି ଶ୍ରୀମନ୍ଦିରକେ ଫିରବେ। ଶ୍ରୀଗୁଣ୍ଡିଚା ଯାତ୍ରାର 5 ନମ୍ବର ଦିନେ ହେରା ପଞ୍ଚମୀ ନୀତି ପାଲନ କରବାର ପରମ୍ପରା ରହିଛେ। ଇଥିଲାଗି ଶ୍ରୀମନ୍ଦିର ପ୍ରଶାସନ ତରଫୁ ନୀତି ନିର୍ଘଣ୍ଟ ପ୍ରସ୍ତୁତ କରାଯାଇଛି। ଆଏଜ୍ ରାତି 9:30 ବଜେ ମହାଲକ୍ଷ୍ମୀ ରଥ ପାଖେ ପାରମ୍ପରିକ ନୀତି ସାରିକରି ଜଗମୋହନକେ ବିଜେ କରବେ। ପଛେ ମହାଲକ୍ଷ୍ମୀଙ୍କୁ ଆଜ୍ଞାମାଳ ଲାଗି ହେଇକରି 9 ବାଜିକରି 35 ମିନିଟ୍‌ଥି ସନ୍ଧ୍ୟା ଧୂପ ଟେରା ପଡ଼ବା। ପଛେ ମଇଲମ ଚନ୍ଦନ ଲାଗି ଆର୍ ବଡ଼ ସିଂହାର ହେଇକରି ରାତି 1 ବଜେ ପହୁଡ଼ ହେବାରକେ ନୀତି ନିର୍ଘଣ୍ଟ ହେଇଛେ। ରାଇଜେ ଖରିଫ ଋତୁଥି ପ୍ରଧାନମନ୍ତ୍ରୀ ଫସଲ ବୀମା ଯୋଜନା ଲାଗି ପଞ୍ଜୀକରଣ ମୂଲ ହେଇଛେ। ପଞ୍ଜୀକରଣ ଇ ମାସର 31 ତାରିଖ ତକ୍ ଚାଲବା। ବିଜ୍ଞାପିତ ଅଞ୍ଚଲନ ଆଠଟା ଫସଲ ଲାଗି ବୀମା କରାଯାଇ ପାରବା। ଧାନ, ମକା, ମୁଗଫଲି, ମଡ଼ିଆ, କପା, ରାହାଡ଼ି, ଅଦା ଆର୍ ହଲଦୀ ଲାଗି ଚାଷୀମାନେ ବୀମା କରିପାରବେ। ପ୍ରାକୃତିକ ଦୁର୍ବିପାକଥି ଫସଲ ଅମଲଥି ନୁକସାନ ହେଲେ ବୀମା କରିଥିବାର ଚାଷୀମାନେ କ୍ଷତିଭରଣା ପାଇପାରବେ। ଝନେ ଚାଷୀ ସବୁନୁ ଏତକା 5 ଏକର ଜମି ତକ୍ ଚାଷ ଜମିର ପଞ୍ଜୀକରଣ ଲାଗି କେନ୍ସି ଦେୟ ଦେବାରକେ ନାଇଁ ପଡ଼େ। ଇ ବାବଦେ ଏତକା ସୂଚନା ପାଇବାର ଲାଗି ଚାଷୀମାନେ ପାଖେ ଥିବାର କୃଷି ସମବାୟ ସମିତି, ଜିଲ୍ଲା କୃଷି ଅଧିକାରୀ କି ସହକାରୀ କୃଷି ଅଧିକାରୀଙ୍କୁ ଯୋଗାଯୋଗ କରିପାରବେ। ପିଏମ୍ ଗତିଶକ୍ତି ଯୋଜନାଥି ଅନୁଗୁଳ ଜିଲ୍ଲାର ବଲରାମପୁରନୁ ତେନ୍ତୁଳେଇ ଆର୍ ବୁଢ଼ାପଙ୍କନୁ ଲୁବୁରୀ ତକ୍ ଦୁଇଟା ରେଲ୍ ଲାଇନ୍ ତିଆର କରାଯିବା। ପିଏମ୍ ଗତିଶକ୍ତି ଅଧୀନଥି ଗଲାକାଲି ନୂଆଦିଲ୍ଲୀନ ହେଇଥିବା ନେଟୱାର୍କିଂ ପ୍ଲାନିଂ ଗ୍ରୁପର 74 ନମ୍ବର ବୈଠକଥି ଇ ନିଷ୍ପତ୍ତି ନିଆଯାଇଛି। ଇ ଦୁଇଟା ପ୍ରକଳ୍ପ ଲାଗି 4882 କୋଟି ଟଙ୍କା ଖର୍ଚ୍ଚା ହେବା। ଇ ରେଲ୍ ଲାଇନ୍ କୋଇଲା ପରିବହନକେ ସହଜ କରବା ବୋଲି ଜଣାପଡ଼ିଛେ। ବଲରାମପୁର ତେନ୍ତୁଲେଇ ନୂଆ ରେଲ୍ ଲାଇନ୍‌ର ଦୂରତା 49.58 କିଲୋମିଟର ରହିଛେ। ଇ ରେଲ୍ ଲାଇନ୍ ଅନୁଗୁଳର 11ଟା କୋଇଲା ବ୍ଲକକେ ଜୁଡ଼ବା। ସେନ୍ତା ତିଆର ହେବାରକେ ଥିବାର 106 କିଲୋମିଟରର ବୁଢ଼ାପଙ୍କ ଲୁବୁରୀ ନୂଆ ରେଲ୍ ଲାଇନ୍ ତାଲଚେରର କୋଇଲା କ୍ଷେତ୍ରନୁ 21ଟା କୋଇଲା ବ୍ଲକକେ ସଂଯୋଗ କରବା ବୋଲି ସୂଚନା ମିଲିଛେ। ରାଜ୍ୟର 26ଟା ଜିଲ୍ଲାନ ଜୁନ୍ ମାସର ଶେଷ ତକ୍ 463 ଜଣ ଡେଙ୍ଗୁ ରୋଗୀଙ୍କୁ ଚିହ୍ନଟ କରାଯାଇଛେ। ସ୍ୱାସ୍ଥ୍ୟ ବିଭାଗର ରିପୋର୍ଟ ଅନୁସାରେ ଖୋର୍ଦ୍ଧା ଜିଲ୍ଲାନ 125 ଜଣ ଡେଙ୍ଗୁ ରୋଗୀ ଥିବାର ବେଲେ ସେ ଭିତରୁ ଭୁବନେଶ୍ୱରନ 74 ଜଣ ରୋଗୀ ଅଛନ୍। ମୁଖ୍ୟ ଶାସନ ସଚିବଙ୍କର ଅଧ୍ୟକ୍ଷତାଥି ଗଲାକାଲି ଲୋକସେବା ଭବନନ ହେଇଥିବା ଡେଙ୍ଗୁ ସମୀକ୍ଷା ବୈଠକଥି ଡେଙ୍ଗୁ ରୋଗ ବାବଦେ ଇ ତଥ୍ୟ ଉପସ୍ଥାପନ କରାଯାଇଥିଲା। ରାଜ୍ୟର ସବୁ ଜିଲ୍ଲାନ ମହିଳା ଆଉ ଶିଶୁ ବିକାଶ ବିଭାଗ ତରଫୁ ଛୁଆମାନଙ୍କର ଓଜନ ଆର୍ ଉଚ୍ଚତା ନିରୀକ୍ଷଣ ତାଲିମ କାର୍ଯ୍ୟକ୍ରମ ଚାଲିଛି। ଇଟା 19 ତାରିଖ ତକ୍ ଚାଲବା। ଛୁଆମାନଙ୍କର ପୋଷଣ କ୍ଷେତ୍ରନ ଉନ୍ନତି ଆନବାର ସହିତ ଆହାର କାର୍ଯ୍ୟକ୍ରମ, ଶିଶୁ ଆର୍ ଛୋଟ ଛୁଆଙ୍କୁ ଖାଦ୍ୟ ଦେବାର ଆର୍ ପୋଷଣ ବାବଦେ ତାଲିମ ଦିଆଯାଉଛି। ଇ ତାଲିମ କାର୍ଯ୍ୟକ୍ରମଥି ମହିଳା ଶିଶୁ ବିକାଶ ବିଭାଗର ସବୁ ଜିଲ୍ଲା ପ୍ରକଳ୍ପ ଆର୍ ସେକ୍ଟର ସ୍ତରୀୟ କର୍ମକର୍ତ୍ତାଙ୍କର ସହିତ ମିଶନ ଶକ୍ତି ବିଭାଗର ଜିଲ୍ଲା ଆର୍ ବ୍ଲକ ସ୍ତରୀୟ କର୍ମକର୍ତ୍ତାଙ୍କୁ ମିଶେଇକରି ପାଖାପାଖି 4808 ଜଣକୁ 65ଟା ତାଲିମ କାର୍ଯ୍ୟକ୍ରମଥି ତାଲିମ ଦିଆଯିବା। ରାଜ୍ୟ ସରକାର ଭାରତୀୟ ପ୍ରଶାସନିକ ସେବା, ଆଇଏଏସ୍ ଅଧିକାରୀ ସ୍ତରଥି ଅଦଲବଦଲ କରିଛନ୍। କିଛି ଅଧିକାରୀଙ୍କୁ ଆଘର ଦାୟିତ୍ୱ ସହିତ ଅତିରିକ୍ତ ଦାୟିତ୍ୱ ଦିଆଯାଇଥିବାର ବେଲେ ଆର୍ କେତେ ଅଧିକାରୀଙ୍କୁ ନୂଆ ବିଭାଗର ଦାୟିତ୍ୱ ମିଲିଛେ। ମୁଖ୍ୟମନ୍ତ୍ରୀଙ୍କର ଅତିରିକ୍ତ ମୁଖ୍ୟ ସଚିବ ଥିବାର ନିକୁଞ୍ଜ ବିହାରୀ ଧଳଙ୍କୁ ଇଡକୋର ଅଧ୍ୟକ୍ଷ ଭାବେ ଅତିରିକ୍ତ ଦାୟିତ୍ୱ ଦିଆଯାଇଛି। ସେନ୍ତା ରାଜ୍ୟପାଳଙ୍କର ପ୍ରମୁଖ ସଚିବ ଆର୍ ଓଏସ୍ଏସ୍ଏସସି ଅଧ୍ୟକ୍ଷ ଶାଶ୍ୱତ ମିଶ୍ରଙ୍କୁ ଅର୍ଥ ଆର୍ ଶକ୍ତି ବିଭାଗକେ ବଦଲି କରାଯାଇଛି। 2024-25 ଶିକ୍ଷା ବଛରେ କେନ୍ଦ୍ରୀୟ ମାଧ୍ୟମିକ ଶିକ୍ଷା ବୋର୍ଡ, ସିବିଏସ୍ଇ ପରିଚାଲିତ ମାଧ୍ୟମିକ ଆର୍ ଉଚ୍ଚ ମାଧ୍ୟମିକ ସ୍କୁଲମାନକେ 3 ଆର୍ 6 କ୍ଲାସର ସିଲାବସ୍ ବଦଲାଯିବା। ଇଥିଲାଗି ଏନସିଇଆରଟି ତରଫୁ ନୂଆ ବହି ବାହାରିଛେ। ସ୍କୁଲ ଅଧ୍ୟକ୍ଷମାନେ ଇ ଛାତ୍ରଛାତ୍ରୀମାନଙ୍କର ଲାଗି ନୂଆ ସିଲାବସ୍ ଆର୍ ବାକି କ୍ଲାସ ଲାଗି ପୁରୁଣା ସିଲାବସ୍‌ଥି ପାଠ ପଢ଼ାବାରକେ ସିବିଏସ୍ଇ ତରଫୁ ନିର୍ଦ୍ଦେଶ ଦିଆଯାଇଛି। ଆଏଜ୍ ବିଶ୍ୱ ଜନସଂଖ୍ୟା ଦିବସ। ଲୋକସଂଖ୍ୟା ବଢ଼ୁଥିବାର ସମସ୍ୟା ବାବଦେ ଲୁକ୍‌କୁ ସଚେତନ କରବା ଲାଗି ଇ ଦିବସ ପାଲନ କରାଯାଇଛି। ଇତାର ସହିତ ଲୋକସଂଖ୍ୟା ବଢ଼ବାରଟା କେନ୍ତା କରି ଆୟତ୍ତ କରାଯାଇ ପାରବା, ସେ ବାବଦେ ପଦକ୍ଷେପ ନେବାରଟା ଇ ଦିବସର ବାର୍ତ୍ତା ଏ। ଲୋକସଂଖ୍ୟା ବଢ଼ବାନୁ ଅର୍ଥନୈତିକ ବିକାଶ, ରୋଜଗାର ସୁଯୋଗ, ପାଏନ୍, ଖାଦ୍ୟ, ଶକ୍ତି, ଜଲବାୟୁ ଉପରେ ପ୍ରତିକୂଳ ପ୍ରଭାବ ପଡୁଛେ। ଇ ବାବଦେ ଲୋକମାନକୁ ସଚେତନ କରବା ଲାଗି ଜାତିସଂଘ ତରଫୁ 1990 ମସିହାନୁ ବିଶ୍ୱ ଜନସଂଖ୍ୟା ଦିବସ ପାଲିତ ହେଇ ଆସୁଛେ। ସୁବର୍ଣ୍ଣପୁର ଜିଲ୍ଲାପାଳଙ୍କର ସମ୍ମିଳନୀ କକ୍ଷନ ସ୍ୱାସ୍ଥ୍ୟ ବିଭାଗର ପିସିପିଏନଡିଟି ବୈଠକ ହେଇଯାଇଛି। ଅତିରିକ୍ତ ଜିଲ୍ଲାପାଳ ଅଞ୍ଜଲିନା ପ୍ରଧାନଙ୍କର ଅଧ୍ୟକ୍ଷତାଥି ହେଇଥିବାର ଇ ବୈଠକଥି ପିଏନଡିଟି ଆଇନକେ କଡ଼ାକଡ଼ି ଭାବେ ପାଲନ କରବା ଲାଗି ତଦାରଖ କମିଟି ଜରିଏ ଅଲ୍ଟ୍ରାସାଉଣ୍ଡ କେନ୍ଦ୍ରମାନଙ୍କର ନିୟମିତ ଯାଞ୍ଚ କରବା ଲାଗି ପରାମର୍ଶ ଦିଆଯାଇଛି। ଏଛିନିର୍ ଆଞ୍ଚଲିକ ଖବର ଇନ ଶେଷ ହେଲା। ଆର ବେଲର ଆଞ୍ଚଲିକ ଖବର ଶୁନି ପାରବେ ରାତି 7 ବାଜିକରି 2 ମିନିଟ୍ ଥି। ଜୁହାର।